ହେଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ତ ଚାଲ ସାଙ୍ଗମାନେ, ଆମେ ତମକୁ ଗୁଟେ ଜିନିଷଟେ ଦେଖଉଛୁ, ପୁରା ଏଡ଼କି ବଡ଼ ଜିନିଷଟେ, ଭାବି ନାଥିବେ ଯେ ଏଡ଼େ ଏଡ଼େଟା ଜିନିଷ ହେସି ବୋଲିକିରି। ତ ଚାଲ, ବ୍ୟାକ୍ କ୍ୟାମେରା କରୁଛୁ, ତାପରେ ଦେଖଉଛେଁ। ତ ଚାଲ, ଭିଡିଓକେ ଏନ୍ଜୟ କରୁଥାଉନ୍। ତ ସାଙ୍ଗମାନେ, ଚାଲ ଦେଖାମି ସେ ଜିନିଷଟା କାଣା ଏ ଯେ। ତ ଇଟା ହଉଛେ ସେ ଜିନିଷ। ଆଉ ଦେଖ ଭଲସେ। ତ ସାଙ୍ଗମାନେ, ଏଟା ଭାବୁଥିବେ କାଣା ବୋଲିକି। ଦେଖ, ଇ କେତେ କେଜି ଥିବା ବୋଲି ଭାବୁଥିବେ, କହ ଟିକେ, କହ ଖାଲି। ଚାଲ, ତ କ୍ୟାମେରାମ୍ୟାନ୍ ଟିକେ ପଛକେ ଟିକେ ଖସର ତ। ଦେଖ, ଯେ ମହା, କାଣା କେ? ବଜରଙ୍ଗ ବଲି କି। ବଜରଙ୍ଗ ବଲି କି ଲଗଲେ ସେଟା କାଣା କହେସନ୍ କେ? ଇଟା। ସେ ଫିଲ୍ମ ବହୁତ ସୋର ନା ବାଦ। ବାହୁବଲି, ଜୟ ବାହୁବଲି, ଜୟ କଟପ୍ପା। କଟପ୍ପା, କଟପ୍ପା। କେତେ କେଜି ଥିବା? 10 କେଜି ଆର୍ କି ଥିବା ଏନ୍ତା ଲାଗୁଛେ ମୋର୍ ହିସାବରେ ଗୁଟେ ମାଖନ୍। ବେଲେ କେଡ଼େଟା ଗୁଟେ କେଡ଼େ ମାଖନ୍ଟେ ଦେଖ, ଏଟା ହଉଛେ ମୋର୍ ମିତର ମାଖନ୍। ଯେନ୍ଟା କି ଫଲିକରା ତା କଟା ବେଲେ ଏଇ ନେଛନ୍ ବିକି ନେବ ବୋଲିକିରି ବୋଲା ତ। ତ ଫଲୋ ମି, କେତେ ହଉଛେ, କେତେ କେଜି ଯେ ଟିକେ ଜୋଖମା ଇହାଦେ। ତ କ୍ୟାମେରାମ୍ୟାନ୍ ଟିକେ ଧୀରେ ଧୀରେ ଆସନ୍ ତ ଆମର, ମୁଇଁ ଟିକେ ଆଗକୁ ପଲେଇ ଆସି। ଆଉ କ୍ୟାମେରାମ୍ୟାନ୍ ଆମର ପଛେ ପଛେ, ପଛେ ପଛେ, ପଛେ ପଛେ ଆସନ୍। ଆମର କେଜି ତକଲି ତ ଧରବା କିନ୍ ଦେଖି ଜିନିଷ, ପରେ ଏତ୍କି ଅଛି କିନ୍ ଦେଖି ଜିନିଷ। 3, 4, 4, 4, 4, 4, 4 ହେଇଛେ। 5, 4 କେ ଦେଖ। 5, 6, 6 ହେଇଗଲା। ଏଆଡ଼କେ ଦେଖ, 6, 7, 8, ଏଆଡ଼କେ ଦେଖ। 8, ଇଏ ସରି। 9, 10। ଆମର କେଜି ତକ ଧରବା କି ନିକି। ଇ ବୁଆ। 10 କେଜି ଆଉ। ହଁ। 10 କେଜି। 10.5। ନାଇଁ, 100 ଗ୍ରାମ ନା ହେବା। 10 କେଜି। କେଡ଼େ ମାଖନ୍ ଦେଖ। ତ ସାଙ୍ଗମାନେ, ପୁରା ଝାଲ ସରସର, ଆଉ ଝାଲ ସରସର ହେବାର କାରଣ କାଣା, କେଁଥିର୍ ଲାଗି ହେଇଛେ ଯେ ତମକୁ ମାନକୁ ମୁଇଁ କହୁଛେ ଆଉ ଦେଖଉଛେ ଭିଲ୍। ଆଉ ଚାଲ, ଏଛକା କିନି ପୁରା ହୋମ୍ ଟୁର୍ କରିନେମି ଆମର ଖେତ୍ର। ତମକୁ ମାନକୁ ତ ଦେଖଉଛେ ସବୁଦିନ, ତଥାପି କିନି ଏଛକା ଦେଖାମି କାଁ କାଣା ଜଗା ହେଇଛେ, କାଁ କାଣା ଜଗାମୁ ଆଗକେ, କାଁ କାଣା ଆଁକରି ଗଲାନ, କାଁ କାଣା ନୁହେଁ ଆଁକରେ, ସବୁ କିଛି ଇ ଭିଡିଓରେ ମୁଇଁ ଦେଖଉଛେ ତମକୁ ମାନକୁ। ଆଉ ଝାଲ କେଁଥିର୍ ଲାଗି ହେଇଛେ ସେଟା ଭିଲ୍ କହି ନଉଛେ। ଚାଲ, ବ୍ୟାକ୍ କ୍ୟାମେରାରେ ଦେଖଉଛେ। ଇଆଡ଼େ ମୋର୍ ମା ତ ଲାଗି ପଡ଼ିଛେ ଜଗାବାର୍ ଲାଗି। ସର୍ ସର୍ ହେଇଥିଲି, ଏଥିର୍ ଲାଗି ଦେଖ, ସେଟା ଗୁଟେ ପଡ଼ିଛେ, ଗୁଟେ ଦିଆ ହେଇଛେ। ଇଟା ଗୁଟେ ଯେନ୍ଟାକି ଜଗା ହେଇଗଲାନ। ଇଟା ହଉଛେ ସଜନା ମୁନଗା ଗଛ୍, ଯେନ୍ଟାକି ଇହାଛିନ୍ ସବୁ ଢୁଡ଼ା ମାନେ କୁଡ଼ିଛେ। ତ ମୋର୍ ମା ହେଟା ଜଗଉଛେ, ଦେଖ। ଖେଞ୍ଚିଲୁ? ଓ, ଟିକେ ଟିକେ ନାଇଁ ତ। ଚଲୋ ବା, ସୁଖା ହେଇଗଲା। ହେଟା ଗୁଟେ ଅଛେ। ଆଉ ସିଆଡ଼େ ଦେଖ, ହେଟା ମୋର୍ କାକି ଘରେ ଜଗେଇଛନ୍, ସେ ଫାଲରେ ଦେଖ, ରୋଡ଼ର ଆରେ ଫାଲେ ଦେଖ, ଧାଡ଼ିକେ ଧାଡ଼ି। ଆଉ ଆମରଟା ଇଆଡ଼େ ଅଛେ। ତ ଇଆଡ଼େ ଏଟା ଆଘ ଜଗା ହେଇଥିଲା ବୋଲେ ତ ଦେଖ, ଏଟା ଛଅଟା ଜଗା ହେଇଛେ, ସିଆଡ଼େ ଅଛେ, ମାନେ 10-15ଟା ଗଛ୍ ଜଗା ହେଇଛେ ବୋଲେ ତ। ଗୁଟେ ଗଛ୍ ଜିଇଁଥିଲା ଗଲା ବଛରଟା, ଯେନ୍ଟାକି ଗୁଡ଼ାଦୁ ଫଲିଥିଲା। ଗୁଟେ ଭିଡିଓରେ ତମକୁ ମାନକୁ ମୁଇଁ ଦେଖେଇଦେଲି। ତ ଆଜକା ପୁରା ହୋମ୍ ଟୁର୍ କରାମି, ଚାଲ, କାଁ କାଣା ଜଗେଇଛୁ, କାଁ କାଣା ଯେ ସବୁ କିଛି ଦେଖାମି। ଧୀରେ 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 ସବୁ କିଛି ଦେଖଉଛେଁ, ଚାଲ ଆଗକେ। ଇଟା ତ ତୁମେ ମାନେ ଦେଖିଛ, ଯେନ୍ଟା କି ଆମର ପୁଟଲ ବେଲେ, ମୁଇଁ ତମକୁ ମାନକୁ ସବୁବେଲେ ଦେଖେଇଛେ। ତ ପୁଟଲ ତ ଫଲୁଛେ ଇହାଛିନ, ବିକ୍ରି ବିଲ୍ ଠିକ୍ ଚାଲିଛେ ଏନ୍ତା। ଆଉ ଇଆଡ଼େ ଦେଖ, ଇଟା ଗୁଟେ ଆଁକରିଛେ, ଆଉ ତାର୍ ସାଙ୍ଗେ ଇଟା ମାନେ ଯେନ୍ ମନା ମନା ଦିଆ ହେଇଛେ, ଇଟା ଦେଖ, ସବୁ କିଛି ଇଟା ଆଁକରୁଛେ। ଦେଖ, ଆଁକରୁଛେ। ଇଟା କିନି ଆମେ ମାଖନ୍ ଦେଇଛୁଁ, 15, 20, 30 ମନା ଦିଆ ହେଇଛେ। ହେଁ? 15, 20, 30 ମନା ଏନ୍ତା ଦିଆ ହେଇଛେ ବୋଲେ ତ, ଯେନ୍ଟା କି ଧାଡ଼ିକେ ଧାଡ଼ି। ଫେର୍ ଚାଲ ଆଗକେ ଦେଖଉଛେ। ଇଟା କିନି ହଉଛେ ଭେଡ଼ି ଗଛ୍, ଯେନ୍ଟା କି ହେଟା ବି ବୋଲେ ତ 20-30 ଗଛ୍ ଅଛେ, ଗଛ୍ ବୋଲଛେ। ତ ସିଆଡ଼େ ଗୁଡ଼ାଦୁ ଅଛେ, ଇଆଡ଼େ ଗୁଡ଼ାଦୁ ଅଛେ, ଯେନ୍ଟା କି ଫୁଲ୍ କଷି ମାନେ ହେଟା କିନି ଆସି ବସଲାନ, ଫୁଲ୍ ମାନେ ଆସି ବସଲାନ ବୋଲେ ତ, ଆଉ ଦିନ ଆଦୁକେ ଏଟା ବାହାରି ଯିବା। ତ ଚାଲ ଆଗକେ ଫେର୍ ଦେଖଉଛେ। ଇଟା ମୁଇଁ ପଲେଇ ଆଇଲି ନ, ଯେନ୍ଟା କି ମୁଇଁ ବୁନିଛେ ଶାଗ୍, ତ ଶାଗ୍ଟା ପୁରା ଆଁକରି ଗଲାନ, ଦେଖଉଛେ ତମକୁ ବ୍ୟାକ୍ କ୍ୟାମେରାରେ। ଇଟା ବୁନା ହେଇଛେ ଆମର୍ ଭାଜି ଶାଗ୍, ଦେଖିପାରୁଥିବେ ଏଟା ଲାଲ୍ ଭାଜି, ଧୋବ୍ ଭାଜି ଦୁଇଟା ମିକ୍ସ କରିକିରି ବୁନା ହେଇଛେ। ତ ଇଟା ଆଉ ଇଆଡ଼େ ଲତା ଶାଗ୍ ମାନେ ବି ଜଗା ହେଇଛେ ସାଇଡ୍ ସାଇଡ୍ରେ, ଆଉ ମଝି ବୁନା ହେଇଛେ ଭାଜି ଶାଗ୍, ଆଉ ସେଟା ବି ଅଛେ ଭେଣ୍ଡି। ତ ଆଗକେ ଚାଲ, ଫେର୍ ଦେଖଉଛେ ଆଗକେ ଆପଣମାନଙ୍କୁ। ପଲେଇ ଆଇଲି ନ, ଯେନ୍ଟା କି ବୁନା ହେଇଛେ ଆମର୍ ଧନିଆ ପତର୍, ଯେନ୍ଟା କି ବୁନା ହେଇଛେ 3 ଦିନ କେତେ ଦିନ ହଉଛେ, ନା ଆଁକିରବାର୍ ତେ ବୋଲ ତ, ଆଁକିରବା କି ନା ଆଁକିରା ସେଟା ବି କହି ନାଇଁ ପାରେ। ହେଲେ ତମକୁ ମାନକୁ ମୁଇଁ ଦେଖେଇ ନେଉଛେ ଆଁକରୁ। ହେନ ଗୁଟେ ଅଛେ, ଆଉ ସେ ମୁଣେ ଗୁଟେ ଅଛେ, ପୁଟଲ ବେଡ଼ର ଦୁଇ ଜାଗା ଏଟା ବୁନା ହେଇଛେ। ଚାଲ ଆଗକେ ମୁଇଁ ଫେର୍ ଦେଖଉଛେ। ଇଟା ପଲେଇ ଆଇଲି ମୁଇଁ, ଆମର୍ ବେଙ୍ଗନ୍ ଗଛ୍ ଜଗା ହେଇଛେ, ଯେନ୍ଟା କି ଆମର୍ ଖାଇବାର୍ ଲାଗି ବି ବାହାରୁଛେ ଆଉ ଦୁକାନେ ବିକବାର୍ ଲାଗି ବି ଆମର୍ ବାହାରି ଯାଉଛେ। କାଲକା ତୁଲିଥିଲୁ ହେତୁ କେଜି 3-4 ମିତାର, 4-5 କେଜି ମିତାର ହେଇଯିବା ତୁଲିଥିଲୁ, ଦେଖିପାରୁଥିବେ। ତଥାପି କେତେରେ କଷି ଧରିଛେ ଇହାଚିନି ଯେ। ତ ଏଟା ଛୋଟିଆ ମାନେ ଥିବା ଏନ୍ତା 10-12 ଗଛ୍ ଥିବା, ବେଶୀ ତ ନା ଥିବା। ହେଲେ କିନି ବେଙ୍ଗନ୍ କିନି ପୁରା ବହୁତଟେ ଫୁଲୁଛେ, କେରା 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 ଫୁଲୁଛେ। ତ ଚାଲ ତମକୁ ମାନକୁ ଫେର୍ ଆଉ ଗୁଟେ ନୂଆ ଜାଗାକେ ନେଇ ଚାଲୁଛେ। ପଲେଇ ଆଇଲି ଆମର୍ ମିର୍ଚା ଗଛ୍ ନିକେ। ମିର୍ଚା ଗଛରେ କେତେ ମିର୍ଚା ଫଲିଛେ ଖାଲି ଦେଖ। ଗୁଟେ ମିର୍ଚା ଗଛରେ ବାହାରବା କେଜି 1.5 କେଜି ଭିତରେ ବାହାରବା, ଏତ୍କିଟେ ମିର୍ଚା ଫଲିଛେ। ମାନେ ଏନ୍ତା ଗଛ୍ କିନି ପାଞ୍ଚ ଛଅ ଗଛ୍ ଅଛେ, ବେଶୀ ତ ନାଇନ। ହେଲେ କିନି ଖାଇବାର୍ ପିଇବାର୍ କେ ଇହାଚିନି ମସ୍ତ ବାହାରି ଯାଉଛେ। ଆଉ ଦେଖିପାରୁଥିବେ ମିର୍ଚା। ମସ୍ତ ଅଛେ, ଟେଙ୍କା ମିର୍ଚା ଏକା ମିର୍ଚା ବଲସନ୍ ଏଟା ଯେ। ଚାଲ ସାଙ୍ଗମାନେ, ଫେର୍ ଆଗକେ ମୁଇଁ ତମକୁ ମାନକୁ ପୁରା ଗାର୍ଡେନ ମାନେ କିନି ଆମର୍ ବେର୍ ପୁରା ବୁଲାବାର ଅଛେ, ପୁରା ହୋମ୍ ଟୁର୍ କରାମି। ତ ଚାଲେ ଆଗକେ ଯିମା, ଦେଖମା କାଣା କାଣା ଅଛେ ଯେ। ଇହାଛିନି ପଲେଇ ଆଇଛେଁ ଗୁଟେ ଏନ୍ତା ଜାଗାକେ, ସିଆଡ଼େ ମୋର୍ ମା ଜଗେଇ ବି ନାଇଁ ସାରବାର୍ ତେଲ୍। ପଲେଇ ଆଇଛେଁ ଏନ୍ତା ଜାଗା ଗୁଟେ, ଯେନ୍ଟା କି ଏଟାକେ ଜଗା ହେବା, କିଛି ତ ଜଗା ନୁହେଁ ହେତେଲ୍। ଦେଖୁଥିବେ ଏଟା ଗାର୍ ମାନେ ସବୁ କରାହେଇଛେ, ଯେନ୍ଟା କି ଏଟା ଆମେ ପାତଲଘଣ୍ଟା ଜଗାମୁ ବୋଲିକିରି ଗାର୍ କରେଇଛୁଁ। ତ ଏଟା ବେଶୀ ତ ନାଇଁ ଜଗଉଁ, ଏନ୍ଥି ଜଗାମୁ 70-80 ଗଛ୍ ମିତା ତଥାପି ହେଇଯିବା। ତ ନିଜର୍ ଖାଇବାର୍ ଲାଗି ବାହାରବା, ଆଉ ଦୁକାନେ ଆମର୍ ବିକବାର୍ ଲାଗି ବି ବାହାରବା ବୋଲିକିରି ଜଗାମୁ ବୋଲଛୁଁ। ଯେତେବେଲେ ଜଗାମି ସେତେବେଲେ ଫେର୍ କିନି ତମକୁ ମାନକୁ ମୁଇଁ ଦେଖଉଛେ କେନ୍ତା କରି ଜଗାମୁ ଯେ କାଣା ଯେ। ଆଉ ଇଆଡ଼େ ଅଛି ଆମର୍ କୁନ୍ଦ୍ରୁ ଗଛ୍, ଦେଖିପାରୁଥିବେ କୁନ୍ଦ୍ରୁ ଫୁଲ୍ ମାନେ ଆସିଗଲାନ। ମାନେ କି କୁନ୍ଦ୍ରୁ ଗଛ୍ ବି ଥିବା ଏନ୍ତା 15 କି 20 ଗଛ୍ ଅଛେ, ଦେଖିପାରୁଥିବେ ଏଟା। ଏନ୍ତା ତିନ୍ ଗଛ୍ ଅଛେ, ଏଟା ଦୁଇ ଗଛ୍ ଅଛେ, ସେଟା ଅଛେ, ମାନେ ଭୋରେ ଅଛେ ବଲ ତ, ତରେ ତରେ ସବୁ ଦିଆ ହେଇଛେ। ତ ଇହାନ୍ ତ ଫୁଲ୍ କଷି ଆସୁଛେ, ଆଗକେ ବାହାରବା, ମାନେ କି ବାହାରବା ବଲ ତ ଆଗକେ। ତ ଏନ୍ତା ସବୁ ଜିନିଷ୍ ଜଗା ହେଇଛେ, ଲଲତା ଶାଗ୍ ବି ଜଗା ହେଇଛେ, ଖଡ଼ା ଶାଗ୍ ବି ଜଗା ହେଇଛେ। ଆଉ ଇଟା ହଉଛେ ଆମର୍ ନୂଆ ପୁଟଲ୍ ବେଲ୍, ଯେନ୍ଟା କି ଏଭେ କେଞ୍ଚି କୁଞ୍ଚା କରି ସବୁକେ ସିଘା ହେଇଛେ। ଆଉ ଲହ ମାନେ ବି ଏଟା ଟିକେ ଟିକେ ଇହାନି ଯାଉଛେ, ଯେହେତୁ କାଲି ବର୍ଷା ହେଇଥିଲା କିନି, ସେଥିର୍ଲାଗି ବୋଲିକିରି ଭିତରକେ ଗଲେ ଟିକେ ବୁଡୁଛେ, ସେଥିର୍ଲାଗି ବୋଲି ଆମେ ନା ଯିବାର୍ ନ, ନା ତ ଲହ ମାନେ ଟିକେ ଟିକେ ଚଘାଲେ ଯାକି। ଆଉ ଏଟା ଆମର ହଉଛେ ପୁରା କ୍ଷେତ୍ର, ପୁରା ଯେନ୍ଟା କି ଆମେ ଯେନ୍ ଚାଷ୍ କରୁଛୁ, ପୁରା ହୋମ୍ ଟୁର୍ ରେ ଏତ୍କି ଜିନିଷ୍। ଆଉ ଇ ବର୍ଛା ଯେନ୍ ବନା ହେଇଛେ ଏଟା, ଇଟା କିନି ଆମେ ଜଗାମୁ ଆସନ୍ତା ବରଷ ପୁଟଲ୍। ତ ଇହାଛିନି ମୋର୍ ପାଖେ କିନି କାକେର୍ ମନା ଗୁଡ଼ାଦୁ ଅଛେ ଦେବାର୍ ଲାଗି, ଫେର୍ ମାଖନ୍ ଗୁଡ଼ାଦୁ ଅଛେ, ଯେନ୍ଟା କି ମୁଇଁ ଇହାଛିନି ଜଗାମି ବୋଲଛେ। ଆଉ ସେଟା ହଉଛେ ମୋର୍ କାକାର ବର୍ଛା, ଆଉ ସେଟା ହଉଛେ ମୋର୍ କାକାର ପୁଟଲ୍ ବେର୍। ତ ଏନ୍ତା କରି ଆମର୍ଟା ଅଛେ ଏଟା ବେର୍। ଆମେ ଦୁଇଟା ବେଲେ ତ ମୋର୍ କାକା ଘରଟା ଆଉ ଆମର୍ଟା କରି ପାଖେ ପାଖେ ଅଛେ, ଆଉ ମୋର୍ କାକା ମାନେ ସେମାନେ ତଲାଡ଼ା କରସନ୍। ଦେଖିପାରୁଥିବେ ସେଟା ମୋର୍ ମା କାଠ ଭାଙ୍ଗୁଛେ, ପାଖେ ପୁତଲି ଗୁଟେ ବିଲ୍ ଅଛେ, ଯେନ୍ଟା କି ମୋର୍ ଗଲା ଭିଡ଼ିଓ ମାନକେ ଦେଖିଥିବେ। ଆଉ ଏଟା ଆମର୍ ହୋମ୍ ଟୁର୍ ରେ ଆଜିର୍ ଆମର୍ କ୍ଷେତ୍ର। ତ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରବେ, ଆଉ ଭଲ୍ ଲାଗୁଥିବା ହେଲେ ଲାଇକ୍ କରବେ, ସେୟାର କରବେ। ଆଉ ଇ ମୁନଗା ଗଛଟା ଦେଖ, ଏଟା କହୁଥିଲି, ଯେନ୍ଟା କି ଗଲା ବଛର ଜଗେଇଥିଲୁ, ହେଲେ କିନି ଏସୁର୍ ଫଲିଥିଲା ଗୁଟେ ମୁନଗା, ଆଜି ତାର୍ ସେ ହେଟା। ତ ଏଟା ଡେହି ମାନେ କାଟି ନେଇଛୁ, ଏନ୍ତା କାଟବ ବେଲେ ଇ ଗଛଟା ବଡ଼ ହେସି ଆଉ ହେସି। ଆଉ ଇଆଡ଼େ ଗୁଡ଼ା ଦୁଇଟା ମୁନଗା ଗଛ ବି ଜଗା ହେଇଛେ, ଯେନ୍ଟା କି ତମକୁ ମାନକୁ ନା ଦେଖେନ, କାଁ କରି ଇଆଡ଼େ ଦେଖେଇଥିଲି ବେଲେ ସବୁଆଡ଼େ କାଣା ଦେଖାମି ବେଲେ। ଆଉ ଇ ମୁନଗା ଗଛଟା ଗଲା ବଛର ଜଗା ହେଇଥିଲା, ହେଲେ କିନି ଏସୁର୍ ଏଟା ଫେର୍ ପାଆଁଲୁଛେ। ତ ଚାଲୁନ୍, ଆଜିର ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ, ନେକ୍ସଟ ବ୍ଲଗ୍ରେ ଫେର୍ ଆପଣମାନଙ୍କର ସାଙ୍ଗେ ଦେଖା ହେମା। ତ କେନ୍ତା ଲାଗଲା ଆମର୍ କ୍ଷେତ୍ର ହୋମ୍ ଟୁର୍ ଯେ, ମାନେ କିନି ଧାନ୍ ଚାଷ୍ ହେଇଛେ ସିଆଡ଼େ, ତ ଧାନ୍ ଚାଷ୍ କେ ତ ନା ଦେଖିନା, ସିଆଡ଼େ ଧାନ୍ ଚାଷ୍ ବି ହେଇଛେ। ତ କେନ୍ତା ଲାଗଲା ଯେ ଆମର୍ କ୍ଷେତ୍ର ହୋମ୍ ଟୁର୍ ଯେ ପ୍ଲିଜ୍ କମେଣ୍ଟ କରବେ, ବହୁତ ସାରା କମେଣ୍ଟ କରବେ, ବତାବେ। ତ ଚାଲୁନ୍, ଭିଡ଼ିଓକେ ଏନ ଏଣ୍ଡ କରୁଛେଁ, ନେକ୍ସଟ ବ୍ଲଗ୍ରେ ଫେର୍ ଆପଣମାନଙ୍କର ସାଙ୍ଗେ ଦେଖା ହେମା।